ଏନ୍ତା ଖରାରେ ଲସି ପିଇବାର ମଜା ହିଁ ଗୁଟେ ଅଲଗା ଏ। ହାଏ ଗାଏଜ୍, ସବକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ? କମେଣ୍ଟ ଥି ଜରୁର ବତାବ। ଆଜିର୍ ଦିନ ଷ୍ଟାର୍ଟ ହେଲା ଇ ଗୁଟେ ଗ୍ଲାସ୍ ଲସିରୁ, କାହିଁ ଲାଗି ବେଲେ ଜାନୁଛ ହିଁ ନା କେତେ ଖରା ହଉଛେ। ଲସି ପିଇ ସାରିକି ଫିର୍ ମୁଇଁ ପଲେଇ ଆସଲି ପଖାଲ ଖାଇବାର୍ ଲାଗି। ମୋର୍ ଲେଖେ ଭୁକା ମାନକର୍ କଥା ତ ଜାନୁଛ ହିଁ। ଦୁନିଆର ସବୁ କାମ ଗୁଟେ ସାଇଡ୍ ରେ ବେଲେ ଖାଇ ଖାଇ କାର୍ଟୁନ ଦେଖବାର୍ ମଜା ହିଁ ଗୁଟେ ସାଇଡ୍ ରେ। ୟାର୍ ମୋର୍ ଫେଭରାଇଟ୍ କାର୍ଟୁନ ତ ମୋଗଲି ଏ। ତମମାନକର୍ ଫେଭରାଇଟ୍ କାର୍ଟୁନ କାଣା ଯେ ମତେ କମେଣ୍ଟ ରେ କହେବ। ପଖାଲ ଫିର୍ ଯେନ୍ତା ଖାଇ ସାରଲି, ଟେଡ଼େ ମେଡ଼େ ଆର୍ ମୁରମୁରା ଗୁଟେ ଫେର୍ ଖାଇବାର୍ ଲାଗି ପଲେଇ ଆଇଲି। ୟାର୍ ଏତ୍କିରେ ବି ମୋର୍ ପେଟ୍ ନାଇଁ ଭରଲା ବୋ, ଫିର୍ ପଲେଇ ଆସଲି ପରଠା ଖାଇବାର୍ ଲାଗି। ଏତ୍କି ଖାଇସି ଫିର୍ ବି ମୋର୍ ଶରୀର କେଭେ ନାଇଁ ଲାଗେ, ହେ ସ୍କେଲେଟନ୍ ଲେଖେ ନ ଥିସି। ହେଥିରେ ମୋର୍ କାଣା ଭୁଲ୍ କୁହ ତ? ହେତ୍କିରେ ଫେର୍ ଲୋକମାନେ କହେସନ୍ ଯେ ଖାଇବାର୍ ନାଇଁ, ପତଲା ହେଇଗଲୁନ। ୟାର୍ ଏତେ ଭୁକା ଲେଖେ ଖାଇସି ବୋ ଦେଖ, ଫିର୍ ବି କେଭେ ମୋଟା ନାଇଁ ହେବାର୍। ଫିର୍ ମୁଇଁ ଆର୍ ପ୍ରିନ୍ସ ବାହାରକେ ପଲେଇ ଆଇସୁଁ ହଲ୍ଦି ରସମ୍ ଦେଖବାର୍ ଲାଗି। ଆଜି ଆମର୍ ସାହିରେ ଜଣକର୍ ବିହା ଥିଲା ବେଲେ ତାକର୍ ଆଜି ହଲ୍ଦି ରସମ୍ ଥିଲା। ଆସ, ତମକୁ ବି ଟିକେ ଦେଖଉଛେଁ। ବ୍ଲଗ୍ ଟା ଭଲ୍ ଲାଗଲା ବେଲେ ଫଲୋ ଟେ କରିକି ନ ଯିବ।